ରସବରା ସବୁବେଲେ ଏନ୍ତା ପରଫେକ୍ଟ ବନବା। ଦେଖୁନ୍, କେତେ ବଢ଼ିଆ ଦିଶୁଛେ ଲୁକ୍ ୱାଇଜ୍, କେତେ ବଢ଼ିଆ ତାର୍ କଲର୍ ଆଇଛେ, ତାର୍ ସାଙ୍ଗେ ପୁରାପୁରି ଗୋଲ ଗୋଲ ହେଇକିରି କେତେ ସୁନ୍ଦର ଭାବେ ରେଡ଼ି ହେଇଛେ। ଏନ୍ତା ହେବା ସବୁବେଲେ ଆପଣଙ୍କର ରସବରା, ପୁରାପୁରି ଭିତର ତକ୍ ଭେଦିଥିବା ରସ୍, ତାର୍ ସାଙ୍ଗେ ଭିତରେ କିଛି ଗୁଠଲି ବି ନାଇଁ ହୁଏ, ଆଉ ସବୁବେଲେ ପରଫେକ୍ଟ ହେବା, କେତେବେଲେ ବି ଫେଲ୍ ନାଇଁ ହୁଏ। ନମସ୍କାର, ଚନ୍ଦ୍ରକାନ୍ତି ଓଡ଼ିଆ ଫୁଡିଜ୍‌ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଉ ଆଜିର ଇ ରସବରାଟା ଏନ୍ତା ପରଫେକ୍ଟ ବନାବାର୍ ଲାଗି ହେଲେ ଆମକୁ ଏଥିରେ ଗୁଟେ ଜିନିଷଟେ ମିଶାବାର ଅଛେ, ଯେନ୍ଟା କି ଆପଣମାନଙ୍କର ସାଙ୍ଗେ ଭିଡ଼ିଓରେ ଆଗକେ ମୁଇଁ ସେୟାର କରିଛେଁ। କିନ୍ତୁ ଦେଖୁନ୍, ତାର୍ ଆଗରୁ ବରାଟା କେତେ ବଢ଼ିଆ ହେଇଛେ ଯେ, ମାନେ ଚିପି ଦେଲେ ସବୁ ରସ୍ ବାହାରି ଯାଉଛେ ରସଗୁଲା ବାଗି। ଆଉ ଫେର୍ ଯେତେବେଲେ ଆମେ ରସ୍‌ରେ ଦେଇଦେମା, ସେ ସବୁ ରସ୍‌କେ ଇଏ ସୋକ୍ କରିଦଉଛେ। ଆଉ ଭିତରୁ ଫାଡ଼ିକି ଦେଖୁନ୍, ଦେଖଲା ବେଲେ କେତେ ବଢ଼ିଆ ହେଇଛେ ଯେ। ଦେଖୁନ୍, ପୁରାପୁରି ସଫ୍ଟ ହେଇଛେ ଆଉ ପୁରା ବଢ଼ିଆ କରି ଭିତର ତକ୍ ପୁରା ରସ୍ ବି ଭେଦିଛେ। ତ ଆଜିର ଇ ରସବରା ରେସିପି ଦେଖିବେ, ପୁରାପୁରି ଫଲୋ କରବେ, ଆପଣଙ୍କର ରସବରା ଏନ୍ତା ହିଁ ହେବା ସବୁଦିନ। ତ ଚାଲୁନ୍, ରେସିପିଟା ଷ୍ଟାର୍ଟ କର୍ମା। ଆଉ ଇ ରସବରା ବନାବାର୍‌କେ ହେଲେ ଆମକୁ ନେବାକେ ପଡ଼ବା ମୁଗ୍ ଦାଏଲ୍। ଆଉ ଦେଖୁନ୍, ମୁଇଁ ନେଇଛେଁ ଇ ଜାଗାରେ ଚୁପା ଛଡ଼ା ମୁଗ୍ ଦାଏଲ୍, ଯେନ୍ଟା କି ଆମେ ବନାମା ବରା। କାଁ କରି ବେଲେ ଏଥିରେ ଟିକେ ଏକ୍ସଟ୍ରା ପରିଶ୍ରମ ଲାଗ୍ବା ଯଦି ଆମେ ନେମା ଛାଲି ଥିଲାଟା ଦେଶୀ ମୁଗ୍ ଦାଏଲ୍, ତ ଯେନ୍ଥିରେ କି ବରାଟା ବଢ଼ିଆ ହେସି, କିନ୍ତୁ ବେଶୀ ପରିଶ୍ରମ ଲାଗ୍ବା। ତ ହେଥିର୍ଲାଗି ଇ ଜାଗାରେ ମୁଇଁ ଚୁପା ଛଡ଼ା ମୁଗ୍ ଦାଏଲ୍‌ଟା ନେଇଛେଁ। ପହେଲା ଆମେ ଇଟାକେ ଭଲ୍ ଭାବେ ଧୁଇଦେମା ତିନ୍ ଚାର୍ ଥର୍, ତାର୍ ପରେ ଇଟାକେ ବୁତରେଇକି ରଖ୍ମା 4-5 ଘଣ୍ଟା ଲାଗି। ଆଉ ତାର୍ ସାଙ୍ଗେ ଆମେ ଆଉ ଗୁଟେ ବଢ଼ିଆ ଜିନିଷଟେ ଏଥିରେ ଦେମା, ଯେନ୍ଟା କି ଆମର୍ ରସବରାକେ ପୁରାପୁରି ଭିତରୁ ସଫ୍ଟ କରବା ଆଉ ରସଭରା କରବା। ସେଟା ହେଲା ବିରି। ଆଉ ଇ ଜାଗାରେ ମୁଇଁ ନେଇଛେଁ ଅଧା କପ୍ ବିରି ଦାଏଲ୍, ମାନେ 1 କପ୍ ମୁଗ୍ ଦାଏଲ୍ ଲାଗି ମୁଇଁ ନେଇଛେଁ ଅଧା କପ୍, କିନ୍ତୁ ଆପଣମାନେ ଚାହେଁବେ ହେଲେ ତାର୍ନୁ ବି କମ୍ କରିକିରି ବି ନେଇପାରବେ, ଖାଲି ମୁଠେ ବାଗି ପକେଇ ଦେଇଥିଲେ ବି ହେସି। କିନ୍ତୁ ବରାଟା ଟିକେ ଏକ୍ସଟ୍ରା ସଫ୍ଟ ହେବା ବୋଲିକରି ମୁଇଁ ଏଥିରେ ଟିକେ ଅଧା କପ୍ ବାଗି ନେଇଛେଁ, ଟିକେ ବେଶୀ କରି ନେଇଛେଁ। ତ ଦୁହିଟାକେ, ବିରି ଆଉ ମୁଗ୍‌କେ ଆମେ ଅଲଗା ଅଲଗା ବୁତରାମା, ଯେନ୍ଟା କି ବରା ବୁତରି ଯିବା 4-5 ଘଣ୍ଟା ଲାଗି। ତାର୍ ପରେ ଦେଖୁନ୍, ଇ ଭିତରେ ମୁଗ୍ ଆଉ ଆମର୍ ବିରିଟା ବଢ଼ିଆ ଭାବେ ବୁତରି ଗଲାନ ଆଉ ରେଡ଼ି ହେଇଗଲାନ। ତ ଇ ସବୁକେ ଆମେ ଆଉ ଥରେ ଭଲ୍ ଭାବେ ଧୁଇ ଧୁଆ ଦେମା, ତାର୍ ପରେ ତାକେ ଛାନିକି ରଖମା, ଯେନ୍ଥିରେ କି ପାଏନ୍ ସବୁ ନିଝରି ଯିବା। ତାର୍ ପରେ ଆମେ ଯିମା ବରା ବନାବାର ପ୍ରୋସେସ୍‌କେ। ଯଦି ବେଶୀ ପାନି ଯଦି ଥିବା ବେଲେ ସେ ଜାଗାରେ ବରା ସବୁ ଚେପ୍ଟା ଚେପ୍ଟା ହେବା। ତ ହେଥିର୍ଲାଗି ଚେଷ୍ଟା କରବେ ଇ ବିରି ଆଉ ମୁଗ୍‌କେ ଛାନି କରି ରଖିଦେବେ ଗୁଟେ ଜାଗାରେ ଆଗେ। ତାର୍ ପରେ ଆମେ ତାକେ ବାଟବାର ପ୍ରୋସେସ୍‌କେ ଯିମା। ତ ଏଛେନା ଦେଖୁନ୍, ବିରିଟା ପହେଲା ଆମେ ବାଟିକି ରେଡ଼ି କରୁଛେଁ। ଯେହେତୁ ବିରିଟା ଟିକେ କମ୍ ଥିଲା, ମୁଇଁ ଚଟନି ଜାର୍‌ରେ ଦେଇ ଦଉଛେଁ, ଯେନ୍ଥିରେ କି ବିରିଟା ବଢ଼ିଆ ଭାବେ ବାଟି ହେବା ଆଉ ଚିକନ୍ ହେବା। ତ ଦେଖୁନ୍, ଏଛେନ୍କା ଆମର୍ ଇ ବିରିଟା ବଢ଼ିଆ ଭାବେ ବାଟି ହେଇଗଲାନ ଆଉ ଚିକନ୍ କରି। ତ ଏଛେନ୍କା ଇଟାକେ ବେଶୀ ମାନେ ପତଲା ନାଇଁ କରିକିରି ଟିକେ ବହଲିଆ କର୍ମା। ତାର୍ ସାଙ୍ଗେ ଏଛେନ୍କା ଆମେ ମୁଗ୍‌ଟା ବାଟ୍ମା। ମୁଗ୍‌ଟା ବି ବିଲକୁଲ ପାନି ନାଇଁ ଦେବେ, କାଁ କରି ମୁଗ୍ ଯେତେବେଲେ ବୁତରିସି, ତାର୍ ଭିତରେ ବହୁତ୍‌ଟେ ପାଏନ୍ ଥିସି। ତ ମୁଗ୍‌ଟା ବଢ଼ିଆ ଭାବେ ବୁତରି ଯାଇଛେ, ତ ପାଏନ୍ ତ ବଢ଼ିଆ ସୋକ୍ କରିଦେଇଛେ ଇଏ। ଏଥିରେ ଆମକୁ ପାଏନ୍ ବିଲକୁଲ ଦେବାକେ ନାଇଁନ। ଆଉ ନିହାତି ଜରୁରୀ ପଡ଼ବା ବେଲେ 2ରୁ 3 ଚାମଚ ଦେଇପାରବେ। ତ ଦେଖୁନ୍, ଏଛେନ୍କା ମୁଇଁ ମୁଗ୍‌ଟା ବାଟିକରି ଆଣିଛେଁ, ଆଉ କେତେ ବହଲିଆ ହେଇଛେ ଆପଣମାନେ ଦେଖିକି ଜାନିପାରୁଥିବେ। ଏନ୍ତା ବହଲିଆ ଯେତେବେଲେ ମୁଗ୍‌ର ବଟାଟା ହେବା, ବରା ସବୁ ଗୋଲ୍ ଗୋଲ୍ ହେଇକରି ସୁନ୍ଦର ଭାବେ ରେଡ଼ି ହେବା। ନାଇଁ ହେଲେ ପାନିଆ ହେଇଗଲେ ବରା ସବୁ ଚେପ୍ଟା ହେଇଯାଏସି। ତ ଏଛେନ୍କା ପହେଲା ଆମେ ବିରିକେ ଟିକେ ଫେଣ୍ଟି ଦେମା। ଯେନ୍ ବିରିଟା ଆମେ ଅଲଗା ବାଟି ରଖିଥିଲା, ସେଟାକେ ପହେଲା ଟିକେ ଫେଣ୍ଟି ଦେମା, ଯେନ୍ତାକରି କି ମାନେ ବରି ଆମେ ଯେନ୍ ପକାସୁଁ, ସେନ୍ତାକରି ଆମେ ଟିକେ ଫେଣ୍ଟମା 1 ମିନିଟ୍ ଲାଗି, ଯେନ୍ଥିରେ କି ବିରିଟା ପୁରାପୁରି ହାଲକା ଫୁଲକା ହେଇଯିବା ଆଉ ତାର୍ ଭିତରେ ପବନ ପଶିକରି ଇଟା ବଢ଼ିଆ ଭାବେ ରେଡ଼ି ହେଇଯିବା। ତ ଗୁଟେ ଡାଇରେକ୍ସନ୍‌ରେ ଆମେ ଫେଣ୍ଟି ଦେମା ପହେଲା। ତାର୍ ପରେ ଆମେ ଏଥିରେ ମିଶାମା ବଟା ମୁଗ୍ ଦାଏଲ୍‌ଟା। ବିରିକେ ଫେଣ୍ଟି ସାରଲା ପରେ ତାର୍ ଫେନ୍‌ଟା ଆସିଯିବା। ତାର୍ ପରେ ଆମେ ଏଥିରେ ଦେମା ମୁଗ୍ ବଟାଟା, ଯେନ୍ଟାକି ଆମେ ଆଗରୁ ବାଟିକି ରଖିଥିଲା। ଆଉ ଦେଖୁନ୍, ମୁଗ୍ ଆଉ ବିରିଟା କେତେ ସୁଖା ସୁଖା ହେଇକରି ବଟା ହେଇଛେ। ମାନେ ଇ ପ୍ରକାରେ ଯେତେବେଲେ ବନାବେ, ବରାଟା ବଢ଼ିଆକି ରେଡ଼ି ହେସି। ମୁଇଁ ଆଉଥରେ କହୁଛେଁ, ବିନା ପାଣି ଦେଇକରି ହିଁ ଆମେ ମୁଗ ବିରିକେ ବାଟମା। ତ ଦେଖୁନ୍, ମୁଗ୍ ବଟା ଆଉ ବିରି ବଟାକେ ମିଶେଇଦେମା ବଢ଼ିଆ କରି ଏନ୍ତା କରି। ଇଟା ବି ଟିକେ ହାଲକା ମିଶେଇଦେମା ଆଉ ଫେଣ୍ଟଲା ବି କରିଦେମା, ଯେନ୍ଥିରେ କି ମୁଗ୍‌ଟା ବି ବିରି ସାଙ୍ଗେ ମିଶିକିରି ହାଲକା ହେଇଯିବା ପୁରା। ଦେଖୁ, ତାର୍ କଲର୍‌ଟା ବି କେତେ ଚେଞ୍ଜ ହେଇଗଲାନ, ହାଲକା ଫୁଲକା ପୁରାପୁରି ଲାଇଟ୍ ଦିଶୁଛେ। ତ ଏଛେନ୍କା ଆମେ ତାକେ ରଖିଦେମା ଗୁଟେ ସାଇଡ଼୍‌ରେ, ଆଉ ଆମେ ଏଛେନ୍ ଯିମା ଆମର୍ ନେକ୍ସଟ ପ୍ରୋସେସ୍‌କେ। ମୁଗ୍ ଆଉ ବିରିଟା ବଢ଼ିଆ ଭାବେ ମିଶି ସାରଲା ପରେ ଏଛେନ୍କା ଆମେ ଏଥିରେ ଦେମା 2-3 ଚୁଟକି ବାଗିର୍ ନୁନ୍, ଯେନ୍ଟାକି ଯେହେତୁ ଇଟା ରସବରା ଆଗକେ ମିଠା କରବା, ତ ହେଥିରେ ଟିକେ ହାଲକା ନୁନ୍ ଦେଇଦେଇଥିଲେ ନୁନ୍ ଚିନିଟା ବଢ଼ିଆ ଭାବେ ଲାଗ୍ସି ଆଉ ଟେଷ୍ଟ ଲାଗ୍ସି ଖାଇବାର୍ ଲାଗି। ତ ଦେଖୁନ୍, ଇ ସବୁକେ ଭଲ୍ ଭାବେ ମିଶେଇ ଦେଇକି ଆମେ ରଖିଦଉଁ ସାଇଡ଼୍‌ରେ। ତାରପରେ ଆମେ ଯିମା ଏଛେନ୍କା ଚିନିର ରସ୍‌ଟା ବନାବାର୍ ଲାଗି। ତ ଦେଖୁନ୍, ଏଥିରେ ମୁଇଁ ନେଇଛେଁ 1 କପ୍ ଚିନି ଆଉ ଦେଲି 2 କପ୍ ପାଏନ୍। ତାର୍ ପରେ ଗ୍ୟାସ୍ଟା ଅନ୍ କର୍ମା ଆଉ ଘାଣ୍ଟି ଘାଣ୍ଟି କରି ଇ ଚିନିକେ ପହେଲା ମିଶେଇଦେମା ପାଏନ୍ ସାଙ୍ଗେ, ଯେନ୍ଥିରେ କି ଚିନିଟା ବଢ଼ିଆ ଭାବେ ଜଲ୍ଦି ମିଶିଯିବା। ତାର୍ ସାଙ୍ଗେ ଆମେ ଏଥିରେ ଦେମା ଇଲାଇଚି, ତା ଟିକେ ବଢ଼ିଆ ଫ୍ଲେଭର ଲାଗି। ତ ଦୁଇଟା ଇଲାଚିକେ ଟିକେ କୁଟି ଦେଇକରି ମୁଇଁ ନେଇଛେଁ ଦେଖୁନ୍, ଯେନ୍ଥିରେ କି ରସବରାଟା ବଢ଼ିଆ ଗୋଟେ ବାସ୍ନାଟେ ଆସ୍ବା। ତାର୍ ପରେ ସବୁକେ ବହୁତ ବଢ଼ିଆ ଭାବେ ଘାଣ୍ଟି ଦେଲା ବେଲକେ ଦେଖୁନ୍, ଚିନିଟା ବଢ଼ିଆ କରି ପାଏନ୍ ସାଙ୍ଗେ ମିଶିଗଲାନ ଆଉ ଆମର୍ ଇ ରସ୍ଟା ରେଡ଼ି ହେଇସାରିଛେ। ତ ଏଛେନ୍କା ଆମେ ଇ ଚିନିଟା ଯେତେବେଲେ ପାଏନ୍ ସାଙ୍ଗେ ମିଶିଯିବା, ତାର୍ ପରେ ଆମେ ଏଟାକେ ବେଶୀ ନାଇଁ, 1ରୁ 2 ମିନିଟ୍ ବାଗିର୍ ବଢ଼ିଆକେ ଡବ୍ ଡବ୍ କରି ଫୁଟେଇଦେମା। ସେଇଥିରେ ଯେନ୍ ଚିନି ରସ୍ଟା ରେଡ଼ି ହେବା, ସେଟା ଆମର୍ ରସବରା ଲାଗି ପରଫେକ୍ଟ ଆଏ। ଇତାନୁ ବେଶୀ ବହଲିଆ ଯଦି କରିଦେବେ, ରସ୍ଟା ବେଶୀ ମୋଟା ଆଉ ବହଲିଆ କରିଦେବେ ବେଲେ ରସବରାର ଭିତର୍ ତକ୍ ରସ୍ ପଶି ନାଇଁ ପାରେ, ଆଉ ଆମର୍ ବରାଟା ଟିକେ ଟାଣ୍ ଟାଣ୍ ରହେବା। ତ ହେଥିଲାଗି ଟିକେ ପାନିଆ ପାନିଆ କିନ୍ତୁ ମିଠା ଆମେ ରସ୍ ବନାମା। ଇ ଯେନ୍ ପ୍ରୋସେସ୍ଟା ମୁଇଁ ଆପଣମାନଙ୍କର ସହ ସେୟାର କରୁଛେଁ, ଇ ପ୍ରକାରେ ଆମେ ଖାଲି ବିରି ବରା ବି ବନେଇ ପାର୍ମା, ବିରିର ରସବରା ବି ବନେଇ ପାର୍ମା। ବିରିର ରସବରାଟା ବି ହେନ୍ତା ମୁଗ୍ ବଟା ଦେବାକେ ନାଇଁ ପଡ଼େ, ହେନ୍ତା ଫେଣ୍ଟି କରି ଆମେ ରେଡ଼ି କର୍ମା ପିଠଉକେ। ତାରପରେ ସେମ୍ ପ୍ରୋସେସ୍ରେ ବରା ସବୁ ବନେଇକରି ଆମେ କରିପାର୍ମା। ତ ଦେଖୁନ୍, ଇ ଭିତରେ ଆମର୍ ଚିନି ରସ୍ ବି ହେଇସାରଲାନ, ଆଉ ମୁଗ୍ ବିରି ବଟା ବି ଆମର୍ ରେଡ଼ି ହେଇଛେ। ଆଉ ରିଫାଇନ୍ ତେଲ୍ ମୁଇଁ ଗରମ କରିଦେଇଛେଁ, ଗ୍ୟାସ୍ର ଫ୍ଲେମ୍କେ ମିଡ଼ିୟମ୍ ଫ୍ଲେମ୍ ରଖିକରି। ଆଉ ତେଲ୍ଟା ବଢ଼ିଆ ଭାବେ ଗରମ ହେଇଛେ, ଯେତ୍କି ଆମକୁ ଦରକାର, ଏକଦମ୍ ଏକ୍ସଟ୍ରା ଗରମ ନାଇଁ କରବେ, ଯେତ୍କି ମିଡ଼ିୟମ୍ ଫ୍ଲେମ୍ରେ ଗରମ କର୍ମା, ଆଉ ତେଲ୍ଟା ଭଲ୍ ଭାବେ ଗରମ ହେବା କଥା। ଦେଖୁନ୍, ଏନ୍ତା କରି ଏଛେନ୍କା ବରା ସବୁକେ ଆମେ ଛାନିଦେମା। ଦୋନ୍ ସାଇଡ୍ ଦେଲେ ଦେଖୁନ୍, ଚାରିଆଡ଼େ ବବଲ୍ସ କ୍ରିଏଟ୍ ହେଇଗଲାନ, ହାଲକା ମାନେ ବେଶୀ ମିଡ଼ିୟମ୍ ସାଇଜ୍ରେ ହଉଛେ, ମାନେ ଇଟା ବେଶୀ ଗରମ ନାଇଁନ ତେଲ୍ଟା, ହାଲକା ଫୁଲକା ଗରମ ଅଛେ। ସେ ତାରପରେ ଆମେ ଗ୍ୟାସ୍ ଫ୍ଲେମ୍କେ ମିଡ଼ିୟମ୍ ରଖିଦେମା ଆଉ ବରାଟା ଛାନ୍ମା। ତ ପୁରାପୁରି ପାଖେ ପାଖେ ବରା ନାଇଁ ଦେବେ, ଯେତ୍କି କଢ଼େଇରେ ଧରବା ତାନୁ ଟିକେ କମ୍ କରିକିରି ବରା ଆମେ ସବୁ ଦେମା, ଯେନ୍ଥିରେ କି ବରା ସବୁ ପୁରା ସ୍ପେସ୍ ପାଏବା ଫୁଲବାର୍ ଲାଗି, ଆଉ ଲଟକିକିରି ନାଇଁ ରହେ, ଆଉ ବଢ଼ିଆ ଭାବେ ଏଟା କିନ୍ଦ୍ରି କିନ୍ଦ୍ରି ସବୁଆଡ଼େ ଛାନି ହେବା। ତ ବରା ସବୁକେ ଛାନ୍ଲା ବେଲ୍କେ ଟିକେ କମ୍ କରିକିରି ଆମେ ଏଥିରେ ଦେମା। ତ ଦେଖୁନ୍, ଏଛେନ୍କା ଗୁଟେ ଗୁଟେ କରି ବରା ଦେଇ ସାରଲା ବେଲ୍କେ ବରା ସବୁ ତେଲ୍ରେ ପଡ଼ଲା ପରେ ସାଙ୍ଗେ ସାଙ୍ଗେ ଫୁଲିକି ଉପରେ ପଲେଇ ଆସୁଛେ, ମାନେ ଆମର୍ ପିଠଉଟା ପୁରାପୁରି ପରଫେକ୍ଟ ରେଡ଼ି ହେଇଛେ। ବରାଟା ଯେତେବେଲେ ଛାନିକିରି ବାହାର କରବେ, ଗୁଟେ କଥା ମନେ ରଖିଥାଉନ୍ ଯେ ଏକଦମ୍ ଗୋଲ୍ଡେନ୍ ବ୍ରାଉନ୍ ରେଡ୍ କଲର୍ କରି ଛାନବା ନାଇଁନ। ବରାଟା ସିଝି ଗଲା ବାଗି ଲାଗଲା ବେଲ୍କେ, ମାନେ ସିଝିଯିବା, ତାର୍ ସାଙ୍ଗେ ଟିକେ ହାଲକା କଲର୍ ଆପେ ଆପେ ପଲେଇ ଆସ୍ବା। ଦେଖବେ, ହେତ୍କି ବେଲେ ଆମେ ତାକେ ବାହାର କରିଦେମା। ବହୁତ ଯଦି କଡ଼ା କରି ଛାନିଦେମା, ଉପରଟା ପୁରା ଟାଣ୍ ହେଇଯିବା, ଯେନ୍ଥିରେ କି ଆଉ ରସ୍ଟା ପିଇବାର୍ ତାର୍ ବିଲକୁଲ ବନ୍ଦ ହେଇଯିବା। ତ ହେଥିର୍ ଲାଗି ଆମେ ଇଟା ହାଲକା ହାଲକା ଟିକେ ସିଝିଯିବା ବରାଟା, ଆଉ ତାର୍ କଲର୍ ଟିକେ ଲାଇଟ୍ କଲର୍ ଥିଲା ବେଲ୍କେ ଆମେ ଏଟାକେ ବାହାର କର୍ମା। ଇଟା ଆଉ ଗୁଟେ ଟିପ୍ସ ହେ ରସ୍ ବରାର ଲାଗି। ଆଉ ଯଦି କଡ଼ାକେ ଛାନିଦେଲା ବେଲେ ବରା ସବୁ ଟାଣ୍ ହେଇଯିବା ଆଉ ରସ୍ରେ ପଡ଼ଲା ପରେ ବି ରସ୍କେ ନାଇଁ ପିଇପାରେ। ତ ହାଲକା ଲାଲ୍ ଲାଲ୍ ହେଇ ଆସ୍ଲା ବେଲ୍କେ ବରାଟା ବଢ଼ିଆ ଭାବେ ସିଝି ବି ଯାଇଥିବା। ଇ ଭିତରେ କାଁ କରିବା ବେଲେ ଆମେ ଗ୍ୟାସ୍ର ଫ୍ଲେମ୍ଟା ମିଡ଼ିୟମ୍ରେ ହିଁ ରଖିଥିମା ଆଉ ବରା ସବୁକେ ଛାନ୍ମା। ତ ବହୁତ ବଢ଼ିଆ ଭାବେ ଇଟା ହାଲକା ହାଲକା ଯେତେବେଲେ ଛାନି ହେବା, ବହୁତ ବଢ଼ିଆ କରି ବରା ସବୁ ସିଝି ଯାଇଥିସି। ତ ଦେଖୁନ୍, ଏଛେନ୍କା ବରା ସବୁ ବଢ଼ିଆ ଭାବେ ଛାନି ହେଇଗଲାନ। ଏଛେନ୍କା ଇଟାକେ ବାହାର କର୍ମା ସାଙ୍ଗେ ସାଙ୍ଗେ, ଆଉ ଆମେ ଗରମ ଗରମ ଶିରାରେ ପକେଇଦେମା, ଯେନ୍ଟାକି ଆମେ ଆଗରୁ ରେଡ଼ି କରି ରଖିଥିଲା। ଗରମ ଥିବା ଶିରାଟା ମନେ ରଖିଥିବେ। ତାର୍ ପରେ ଗରମ ଗରମ ବରା ଏଥିରେ ପକାତେଲ୍ ଯିବେ, ଯେନ୍ଥିରେ କି ବରା ସବୁ, ଗରମା ଗରମ ବରା ଯେତେବେଲେ ହାଲକା ହାଲକା ଟିକେ ଉଷୁମ ଥିବା ଚିନି ରସ୍ରେ ପଡ଼ିଯିବା, ସାଙ୍ଗେ ସାଙ୍ଗେ ସେ ସୋକ୍ କରି ପକାସି ରସ୍କେ, ଯେନ୍ଥିରେ କି ବଢ଼ିଆ ଭାବେ ସବୁ ବରା ଫୁଲିଯିବା। ତ ଦେଖୁନ୍, ଇ ପ୍ରକାରେ ବରା ସବୁ ଦେଇ ସାରିଲା ପରେ ହାଲକା ଆମେ ଚାମଚ ଟିକେ ମିଶେଇଦେମା। ତାରପରେ ଏନ୍ତା କରି ବରାକେ ଆମେ ଇ ଚିନି ରସ୍ରେ ରଖିଥିମା, ଯେତେବେଲେ ତ ଆଉ ଗୁଟେ ବ୍ୟାଚ୍ ବରା ଛାନି ହେଇକି ନାଇଁ ଆସିଯିବା। ଯେତେବେଲେ ଆର ବ୍ୟାଚ୍ଟା ଆମେ ଛାନ୍ମା, ଛାନି ସାର୍ମା, ତାପରେ ଇଟାକେ ବାହାର କରିଦେମା, ଆଉ ଗୁଟେ ଶୁଖା ଜାଗାକେ ରଖିଦେମା। ତାରପରେ ସେ ଆର ବରା ସବୁ ଯେନ୍ ଛାନ୍ମା, ସେଟା ସବୁ ଚିନି ରସ୍ରେ ପକାତେଲ୍ ଯିମା। ତ ଏନ୍ତା କରି ପୁରା ବରାକେ ଆମେ ଛାନି କରି ରସ୍ରେ ପକାତେଲ୍ ଯିମା। ପୁରା ପ୍ରୋସେସ୍କେ ଆମେ ରିପିଟ୍ କରିକିରି ସବୁ ପିଠଉର ବରା କର୍ମା, ତାରପରେ ରସ୍ରେ ପକେଇକରି ରସ୍ ବରାକେ ପରଫେକ୍ଟଲି ରେଡ଼ି କର୍ମା। ଆଉ ଦେଖୁନ୍, ଇ ପ୍ରକାରେ ଆମେ ବରା ସବୁକେ ଛାନିକି ରେଡ଼ି କରିସାରିଲା ପରେ ଏଛେନ୍କା ବରା ସବୁ କେତେ ବଢ଼ିଆ ଭାବେ ଚିନି ରସ୍ରେ ସୋକ୍ କରିଛେ ଦେଖୁନ୍। ଇ ପ୍ରକାରେ ବଢ଼ିଆ ଭାବେ ସବୁକେ ଘାଣ୍ଟି ଦେଲା ପରେ ଦେଖୁନ୍, ବରା ସବୁ ବଢ଼ିଆ ଭାବେ ଫୁଲି ଯାଇଛେ ଆଉ କେତେ ସୁନ୍ଦର ତା କଲର୍ ବି ଆସିଛେ। ତ ଆଜିର ଇ ଯେନ୍ ବରାଟା କେନ୍ତା ସୁନ୍ଦର ଭାବେ ରେଡ଼ି ହେଇଛେ, ପୁରା ରସ୍ଟା ପୁରା ଭିତର୍ ତକ୍ ଯାଇକରି ସୁନ୍ଦର ଭାବେ ରେଡ଼ି ହେଇଛେ ଦେଖୁନ୍। ଭିତର୍ ତକ୍ ପୁରାପୁରି ରସ୍ଟା ଭେଦିଛେ ଆଉ କେତେ ସାରା ରସ୍ ବାହାରୁଛେ ଦେଖୁନ୍ ଚିପି ଦେଲେ। ତାରପରେ ଇଟାକେ ଆଉ ଥରେ ଯଦି ରସ୍ରେ ସୋକ୍ କରିଦେବେ ବେଲେ ଫିର୍ ସେ ଚିନି ସେ ପିଇଦେବା, ମାନେ ପୁରାପୁରି ପରଫେକ୍ଟ ରସ୍ ବରା ଇଟା ହେଇଛେ। ତ ବହୁତ ସୁନ୍ଦର କରି ଭିତରୁ ପୁରା ବଢ଼ିଆ ଭାବେ ରସ୍ଟା ଭର୍ତ୍ତି ହେଇକରି ବରାଟା କେତେ ସୁନ୍ଦର ହେଇଛେ ଦେଖୁନ୍। ଆଉ ଏଛେନ୍କା ଆମେ ତାକେ ଫାଡ଼ିକି ଦେଖମା। ଦେଖୁନ୍, ପୁରା ଜାଲିଦାର ହେଇକରି ରସ୍ରେ ପୁରା ଭର୍ତ୍ତି ହେଇକରି ରସ୍ ବରା ପରଫେକ୍ଟ ରେଡ଼ି ହେଇଛେ। ପୁରାପୁରି ଇ ପ୍ରୋସେସ୍‌ରେ ବନାବେ ରସବରା, ଦେଖବେ ଆପଣଙ୍କର ରସବରା କେଭେ ବି ଫେଲ୍ ନାଇଁ ହୁଏ। ଏନ୍ତା କରି ବିରି ମୁଠେ ମିଶେଇ ଦେବେ। ତାର୍ ପରେ ପିଠଉକେ ବଢ଼ିଆ ଭାବେ ଫେନି କରି ଆମେ ଯଦି ବରାଟା ବନଉଛୁଁ, ତ ରସବରା ଏନ୍ତା ସୁନ୍ଦର ଭାବେ ରେଡ଼ି ହେବା। ପୁରାପୁରି ପରଫେକ୍ଟ ରସବରା, ଭିତରୁ ପୁରାପୁରି ଜାଲିଦାର, ରସ୍‌ରେ ଭର୍ତ୍ତି, ପୁରାପୁରି କଅଁଲିଆ ଆଉ ନରମ ରସବରା, ଯେନ୍ଟାକି ଆଜିର ଇ ରେସିପିଟା ମୁଇଁ ଆପଣଙ୍କର ସବୁ ପ୍ରକାର ଟିପ୍ସ ଆଉ ଟ୍ରିକ୍ସ ସେୟାର କରିଛେଁ। ଭାବୁଛେଁ ଆପଣମାନଙ୍କୁ ରେସିପିଟା ଭଲ୍ ଲାଗିଥିବା। ସବୁ ଟିପ୍ସକେ ଫଲୋ କରବେ, ସିକ୍ରେଟ୍ ଯେନ୍ଟା ମୁଇଁ ବତେଇଛେଁ ସେଟାମାନେ ବି ୟୁଜ୍ କରବେ। ଦେଖବେ ଆପଣଙ୍କ ବରା ପୁରାପୁରି ବଢ଼ିଆ ଭାବେ ରେଡ଼ି ହେବା, ବିଲକୁଲ ବି ଫେଲ୍ ନାଇଁ ହୁଏ। ତ ଯଦି ଆଜିର ଇ ରେସିପି ଆପଣଙ୍କୁ ଭଲ୍ ଲାଗଲା, ଲାଇକ୍‌ଟେ ନିହାତି ଭାବେ କରୁନ୍। ଚ୍ୟାନେଲ୍‌କେ ଯଦି ନୂଆ କରି ଆସିଛନ୍ ବେଲେ ସବସ୍କ୍ରାଇବ୍ କରବାକେ ବିଲକୁଲ ନାଇଁ ଭୁଲବେ। ଇଟା ହଉଛେ ଆପଣମାନଙ୍କର ନିଜର ସମ୍ବଲପୁରୀ ଭାଷାର ଗୋଟେ କୁକିଂ ଚ୍ୟାନେଲ୍‌ଟେ। ନିଜର ଫ୍ରେଣ୍ଡସ୍ ଆଉ ରିଲେଟିଭ୍‌ମାନଙ୍କର ସାଙ୍ଗେ ସେୟାର ବି କରବେ। ତ ଆଜି ରହୁଛେଁ, ଫେର୍ ଗୁଟେ ନୂଆ ରେସିପି ସାଙ୍ଗେ ବହୁତ ଜଲ୍ଦି ଭେଟ୍ ପଡ଼ମା। ଜୁହାର।